21st century ଥି ଆମେ ନିଜକେ ନିଜକେ ବହୁତ ଆଡଭାନ୍ସ ଭାବୁଛୁଁ ଆଉ ବିକଶିତ କହିକିରି ଭାବୁଛୁଁ, କିନ୍ତୁ ପ୍ରକୃତରେ ଆମେ କେତେ ବିକଶିତ ଆଉଁ, ଆଉ ସେ କଥାଟା ଏଖେନ୍ ଆମକେ ପ୍ରକୃତି ମଝି ମଝି ଥି ମନେ ପକେଇ ଦେସି। ଆଉ ଆଜ୍ ଏନ୍ତା ଗୁଟେ ଫେର୍ ଘଟଣା ଘଟି ଯାଇଛେ। ଦେଖୁନ୍, ଆମର୍ ସୁନ୍ଦରଗଡ଼ ଜିଲ୍ଲାରେ ତାର୍ ଉଦାହରଣ ମାନେ ଆପଣ ପାଇଯିବେ। ରାଉରକେଲାରେ ଦେଖୁନ୍, ଏଖେନ୍ କେନ୍ତା ହଇଜା ବ୍ୟାପିଛେ, ଆଉ ହଇଜା ଲାଗି ଆଜିର୍ ଡେଟ୍ରେ ବି ଦେଖୁନ୍, ମାନେ, 15 ଲୋକ୍ ମରି ସାରଲେନ। ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନା ଥି କିଛି ନୂଆ ବିଶ୍ଳେଷଣ ନେଇକିରି। ଇ ବିଶ୍ଳେଷଣଟା ଆପଣ ନିଶ୍ଚିତ ଭାବରେ କୌଣସି ଗଣମାଧ୍ୟମରେ ନି ପାଇପାରନ୍। ହେଥିର୍ଲାଗି ମୁଇଁ ଯେନ୍ତା ଆପଣମାନକେ ସବୁବେଲେ ଦାବା କରସିଁ ଯେ ଆପଣମାନଙ୍କର ସାମ୍ନା ଥି ମୁଇଁ ସବୁବେଲେ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ତଥ୍ୟ ଆନିକିରି ରଖବି ଯେ ଆମର୍ ଚାରିଆଡ଼େ କାଣା ସବୁ ଘଟଣା ଘଟି ଯାଉଛେ, ସେ ବିଷୟରେ ନିଶ୍ଚିତ ଭାବରେ ଆମେ ଜାନବାର୍ କଥା। ସେଥିର୍ଲାଗି ଆଜ୍ ଫେର୍ ସେ ପ୍ରକାର ବିଶ୍ଳେଷଣ ନେଇକିରି ଆସିଛେଁ। ଯେନ୍ତା ଷ୍ଟାର୍ଟିଂନୁ ମୁଇଁ କହେଲି, ଆପଣମାନେ ଜାନି ପକେଇଛନ୍ ଯେ ଆମେ ରାଉରକେଲାର ଯେନ୍ ହଇଜା ସ୍ଥିତି ବିଷୟରେ ଆଜ୍ କଥା ହେମା ଆଉ କାଣା ତାର୍ କାରଣ ରହିଥିଲା, ସେ ବିଷୟରେ ଆଜ୍ କଥା ହେମା। ଦର୍ଶକ ବନ୍ଧୁ, ଦେଖୁନ୍, ଯେନ୍ତା ମୁଇଁ ପ୍ରକୃତରେ ଯେନ୍ତା ପ୍ରଥମନୁ କହୁଥିଲି ଯେ କେନ୍ତା 21st ସେଞ୍ଚୁରୀରେ ଆମେ ଯେନ୍ ନିଜକେ ନିଜକେ ବିକଶିତ କହିକିରି କହୁଛୁଁ, ଆଡଭାନ୍ସ କହିକିରି କହୁଛୁଁ, ଆଜି ଡେଟ୍ ଥି ବି ଦୂଷିତ ଜଳ ପିଇକିରି ଲୋକ୍ ମରୁଛନ୍। ଇଟା ଗୁଟେ ମାନେ, ଯାହାକେ କହେସନ୍ ନେକେଡ୍ ଟ୍ରୁଥ୍, ମାନେ ପୁରାପୁରି ବାସ୍ତବର କଥା ଯେ ମାନେ ସବକର୍ ସାମ୍ନା ଥି ଇଟା ଅଛେ। ଯେନ୍ତା ରାଉରକେଲାକେ ସ୍ମାର୍ଟ ସିଟି ଘୋଷଣା କରାହେଇଛେ, କିନ୍ତୁ ଆପଣ ଦେଖୁନ୍, ସେନେ ଦୂଷିତ ଜଳ ପିଇକିରି ଯେନ୍ଟା କି ହଇଜା ବ୍ୟାପଲା, ତାର୍ ବାଦ ଡାଇରିଆ ଆଉ ବାନ୍ତିରେ, ମାନେ ଝାଡ଼ା ବାନ୍ତିରେ ସେନେ 15 ଲୋକନୁ ଉର୍ଦ୍ଧ୍ୱ ଲୋକ୍ ମରିଗଲେନ। ମାନେ ଦେଖୁ ଦେଖୁ ଗୁଟେ ପରିବାର ସର୍ବଶାନ୍ତ ହେଇଯାଇଛେ। ଯେନ୍ତା ମୁଇଁ ଆଘରୁ ବି କହୁଛେଁ ଯେ ବିଭିନ୍ନ ଦୁର୍ଘଟଣା, ରାସ୍ତା ଦୁର୍ଘଟଣା ହଉ, ଅନ୍ୟାନ୍ୟ ପ୍ରାକୃତିକ ବିପର୍ଯ୍ୟୟ ହଉ, କେନ୍ତା ଗୁଟେ ଗୁଟେ ପରିବାର ସର୍ବଶାନ୍ତ ହେଇଯାଉଛନ୍, କିନ୍ତୁ କାରଣ ଆମେ ଖୋଜିକିରି ନି ପାଏବା। ଆଜକେ ଦେଖୁନ୍, କେତେ ଦିନ ବିତିଗଲାନ, ଫିର୍ ଭି ପ୍ରଶାସନ କହୁଛେ ଯେ ଆମେ କାରଣ ଖୋଜୁଛୁଁ ଆଉ ତାର୍ ଉପରେ ମାନେ କଡ଼ା ପଦକ୍ଷେପ ନଉଛୁଁ ଯେ ଯେନ୍ତା ନିୟନ୍ତ୍ରଣ କରାଯାଇ ପାରବା ଇ ହଇଜା ପରିସ୍ଥିତିକେ। ଦେଖୁନ୍, ସରକାର ତରଫରୁ ବି ବହୁତ ପ୍ରତିନିଧି ଆସୁଛନ୍, ସେଟା ସ୍ୱାସ୍ଥ୍ୟ ବିଭାଗର ଅଧିକାରୀ ହଉନ୍ କି ଅନ୍ୟାନ୍ୟ ବିଭାଗର ଅଧିକାରୀ ହଉନ୍, ସେମାନେ ଆସିକିରି ସ୍ଥିତି ଅନୁଧ୍ୟାନ କରିକିରି ନିଶ୍ଚିତ ଭାବରେ ଯାଇଛନ୍ ଆଉ ଜିଲ୍ଲା ପ୍ରଶାସନକେ ବି ତାଗିଦ କରିକିରି ଯାଇଛନ୍। କିନ୍ତୁ ଆମେ ଏନେ ଗୁଟେ କଥାଟା କହେମା ଦର୍ଶକ ବନ୍ଧୁ, ଯେ ରାଉରକେଲାର ଇ ପ୍ରକାର ପରିସ୍ଥିତି ହେଲା କାଁଜେ? ନିଶ୍ଚିତ ଭାବରେ ଯେନ୍ ମନିଟରିଂ ସିଷ୍ଟମଟା ଅଛେ, ଆମର ଯେନ୍ ପାନୀୟ ଜଳ ଯୋଗାନଟା ଯେନ୍ ଜନସ୍ୱାସ୍ଥ୍ୟ ବିଭାଗ କରୁଛେ, ନିଶ୍ଚିତ ଭାବରେ ସେଥିରେ କିଛି କମି ରହିଯାଇଛେ ଦର୍ଶକ ବନ୍ଧୁ। ଯଦି ନିୟମିତ ବ୍ୟବଧାନ ଥି ଯଦି ଯେନ୍ ପାଏନ୍ ସପ୍ଲାଏ ହଉଛେ, ପାନୀୟ ଜଳ ଘର ଘର ସପ୍ଲାଏ ଯେନ୍ ହଉଛେ, ଯଦି ସେଟା ନିୟମିତ ବ୍ୟବଧାନ ଥି ମନିଟରିଂ କରାଯାଇଥିତା, ଆଉ ଯଦି ହେଲେ ନିଶ୍ଚିତ ଭାବରେ ଇ ଘଟଣାନୁ ବର୍ତ୍ତି ଯାଇ ଆମେ ପାରିଥିତା। କିନ୍ତୁ ଦେଖୁନ୍, ପାଏନ୍ ପାଇପ୍ ନୁ ଆପଣମାନେ ଦେଖୁଥିବେ ଯେ ବିଭିନ୍ନ ଜାଗାରେ, ଇଟା ସବୁ ଜାଗାର କଥା ଏ, ପାଏନ୍ କେନ୍ତା ଲିକ୍ ହଉଛେ, ତାର୍ ତରାତି ନାଲି ଯାଉଛେ। ଯେତେବେଲେ ଆପଣମାନେ ପାଏନ୍ ଯେତେବେଲେ ପ୍ରେସରରେ ଯାଉଛେ ପାଇପ୍ରେ, ସେତେବେଲେ କିଛି କଥା ନିନ। କିନ୍ତୁ ଯେତେବେଲେ ନାଏଲ୍ କ୍ରସ୍ କରୁଛେ ଗୁଟେ ପାଇପ୍, ଆଉ ସେନେ ଯେତେବେଲେ ୱାଟର ସପ୍ଲାଏ ବନ୍ଦ ହଉଛେ, ନିଶ୍ଚିତ ଭାବରେ ସେତେବେଲେ ଆପଣଙ୍କର ମଇଲା ପାଏନ୍, ନାଲିର୍ ପାଏନ୍ ସେ ପାଇପ୍ ଥି ଢୁକୁଛେ। ପରବର୍ତ୍ତୀ ସମୟରେ ପାଏନ୍ ଯେତେବେଲେ ଫୋର୍ସ ଥି ଆସୁଛେ, ମାନେ ପାଏନ୍ ସପ୍ଲାଏ ଟାଇମ୍ ଥି, ଫେର୍ ସେନୁ ସେ ପାଏନ୍ ମିଶିକିରି ଯାଉଛେ ଆଉ ଲୋକ୍ ପିଉଛନ୍। ନିଶ୍ଚିତ ଭାବରେ ଇଟା ଯେତେବେଲେ ବହୁତ ବରଷ ଆଗରେ ସମ୍ବଲପୁର ଜିଲ୍ଲାରେ ଇ ପ୍ରକାର ବ୍ୟାପିଥିଲା, ଆଉ ସେନେ ବହୁତ ଲୋକ୍ ଇ ମାନେ ଦୂଷିତ ଜଳ ପିଇକିରି ମରିଥିଲେ, ଯେନ ପାଇପ୍ ଯୋଗେ ପାଏନ୍ ଜଳ ଯୋଗାନ ହଉଥିଲା, ଆଉ ସେନେ ଯେତେବେଲେ ମିଶିଥିଲା ଇ ଦୂଷିତ ଜଳ, ସେନେ ବହୁତ ଲୋକ୍ ସେ ସମୟ ଥି ମରିଥିଲେ ସମ୍ବଲପୁର ଜିଲ୍ଲାରେ। ହେଲେ ବି, ମାନେ ଆମେ ପଡ଼ୋଶୀ ଜିଲ୍ଲା ହେଇକିରି ବି ତାନୁ ଆମେ ଶିକ୍ଷା ଗ୍ରହଣ ନି କରି। ଦେଖୁନ୍, ଇଥିର୍ ଲାଗି ଦାୟୀ ନିଶ୍ଚିତ ଭାବରେ ଆମର ଯେନ୍ ଜିଲ୍ଲାର ମୁଖିଆ ଅଛନ୍, ଜିଲ୍ଲାପାଳ, ସେ ହିଁ ମାନେ ଦାୟୀ ଅଛନ୍। ତାର୍ ସାଙ୍ଗେ ସାଙ୍ଗେ ତାଙ୍କର୍ ଯେନ୍ କନସର୍ନ ଡିପାର୍ଟମେଣ୍ଟ ଗୁରା ଅଛନ୍, ଯିଏ ମାନେ ଇଥିର୍ ଲାଗି ଉତ୍ତରଦାୟୀ, ଜବାବ ଦେବାର୍ କଥା ସେମାନେ ଯେ କାଁଜେ ଇ ପ୍ରକାର ପରିସ୍ଥିତି ସୃଷ୍ଟି ହେଲା। ନିଶ୍ଚିତ ଭାବରେ ଇଟା ମାନେ ପ୍ରଶାସନର ଅପାରଗତା ଲାଗି ଇ ସବୁ ଘଟଣା ଘଟିଛେ, କିନ୍ତୁ ସେ ଜିନିଷଟା କେହି ନି କହବା। ନିଶ୍ଚିତ ଭାବରେ ସରକାର ଇତାର ଉପରେ ମାନେ ଏଇ କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ ବି କରବାର୍ କଥା। ନିଶ୍ଚିତ ଭାବରେ ଆମେ ଦେଖୁଛୁଁ ଯେ କୌଣସି ମନ୍ତ୍ରୀ ହଉନ୍ କି ମୁଖ୍ୟମନ୍ତ୍ରୀ ନିଜେ ଆସିକିରି କାଇଁ ପାଇପ୍ର ଦେଖାରେଖା କରବେ। ନିଶ୍ଚିତ ଭାବରେ ସେଥିର୍ ଲାଗି ମାନେ କନସର୍ନ ଡିପାର୍ଟମେଣ୍ଟ ସବୁ ତିଆରି କରାହେଇଛେ, ଯେନ୍ ମାନେ ପାନୀୟ ଜଳ ଯୋଗାଣ ଲାଗି ଦାୟୀ ଆନ୍। ଆଉ ସେମାନେ କାଣା କରୁଥିଲେ, ନିଶ୍ଚିତ ଭାବରେ ଇନେ ଗୁଟେ ପ୍ରଶ୍ନ ଉଠୁଛେ। ଦର୍ଶକ ବନ୍ଧୁ, ରାଉରକେଲା ଯେନ୍ ଅଛେ, ସେଟା ନିଶ୍ଚିତ ଭାବରେ ସେ ସହରଟା ତାର ଉନ୍ନତିକରଣ, ତାର ରକ୍ଷଣାବେକ୍ଷଣ ନିଶ୍ଚିତ ଭାବରେ ରାଉରକେଲା ଷ୍ଟିଲ୍ ପ୍ଲାଣ୍ଟ ହାତେ ବି ବହୁତ ଦୂର ତକ୍ ଅଛେ। କିନ୍ତୁ ରାଉରକେଲା ଷ୍ଟିଲ୍ ପ୍ଲାଣ୍ଟ ବି ଦେଖୁନ୍ ହାତ ବାନ୍ଧିକିରି ବସି ଦେଇଛେ। ନିଶ୍ଚିତ ଭାବରେ ରାଉରକେଲା ଷ୍ଟିଲ୍ ପ୍ଲାଣ୍ଟ ସେନୁ, ଷ୍ଟିଲ୍ ପ୍ଲାଣ୍ଟନୁ ପଇସା କମଉଛେ, ଆଉ ତାର୍ ଆଖେ ପାଖେ ଲୋକ୍ ବି ରହୁଛନ୍, ତାର୍ ଏମ୍ପ୍ଲୟି ବି ରହୁଛନ୍। କିନ୍ତୁ ଦେଖୁନ୍, ଯେନ୍ ବି ଗୁଟେ ସହର ଗଢ଼ି ଉଠବା, ସେନେ ନିଶ୍ଚିତ ଭାବରେ ବସ୍ତି ବି ଗଢ଼ି ଉଠବା, ଗରିବ ଲୋକ୍ ବି ରହେବେ। କିନ୍ତୁ ଗରିବ ଲୋକମାନଙ୍କର ସ୍ୱାସ୍ଥ୍ୟ ସାଙ୍ଗେ କେନ୍ତା ପ୍ରଶାସନ ହଉ କି ସରକାର କେନ୍ତା ମାନେ ମନମାନି କରିଛେ ଆଉ କେନ୍ତା ମାନେ ଧ୍ୟାନ ନି ଦେଇ। ଦେଖୁନ୍, ଯେନ୍ ୱାଟର ସପ୍ଲାଏ ଯେନ୍ ହେଇଛେ, ନିଶ୍ଚିତ ଭାବରେ ଯେନ୍ ବସ୍ତି ଏରିଆରେ ଇତାର ଏଫେକ୍ଟଟା ମାନେ ବେଶୀ ପଡ଼ିଛେ ଆଉ ସେନର୍ ଲୋକ୍ ବେଶୀ ହଇଜାରେ ପୀଡ଼ିତ ହେଇଛନ୍। ଦେଖୁନ୍, ଯାହାର ଘରେ ଫିଲ୍ଟର ଲାଗିଛେ, ଯେନ୍ ମାନେ RO filter ଲଗେଇଛନ୍, ସେମାନେ ନିଶ୍ଚିତ ଭାବରେ ଇ ସବୁ ମାନେ ହଇଜାନୁ ଯେନ୍ ବ୍ୟାପିଛେ, ହଇଜାନୁ ବଚି ଯାଇଛନ୍। କିନ୍ତୁ ସାଧାରଣ ଲୋକ୍ ଯିଏ ଟ୍ୟାପ୍‌ର ପାଏନ୍ ପିଉଛେ, ଡାଇରେକ୍ଟ କଲ୍‌ର ପାଏନ୍ ପିଉଛେ, ସେମାନେ ଦେଖୁନ୍, ଇଥିରେ ନିଶ୍ଚିତ ଭାବରେ ପୀଡ଼ିତ ହେଇଛନ୍, ତାଙ୍କର ଘରର ଲୋକ୍ ବି ମରିଛନ୍। ଦର୍ଶକ ବନ୍ଧୁ, ଦେଖୁନ୍, ଠିକ୍ ଅଛେ, ଇଟା ମଝି ମଝିରେ, ମାନେ ଯଦି କେତେବେଲେ କାଣା ଅସୁବିଧା ହେଇଯାଉଛେ, ପାଇପ୍ କେନେ ଭାଙ୍ଗି ଯାଉଛେ, ହଉ, ମାନେ ଏନ୍ତା ଇଟା ହଇଜା ବ୍ୟାପବାର କାରଣ ହେଇଯାଇଛେ, କିନ୍ତୁ ଇତାର୍ ନୁ ବର୍ତ୍ତି ଯାଇ ପାରିଥିତା ଆମେ, ପାଇପ୍ ଥି ଯଦି ଦୂଷିତ ଜଳ ଆଇଥିଲେ ବି, ଯଦି ସରକାର ମୂଲ୍‌ନୁ ଯଦି ଠିକ୍ ଭାବରେ ସଚେତନ କରେଇଥିତା, ମାନେ ସବୁଦିନିଆ ଇଟା ସଚେତନ କରାବାର କଥା ଯେ ଲୋକମାନେ ସିଝେଇକିରି ପାଏନ୍ ପିଇବାର କଥା। ନିଶ୍ଚିତ ଭାବରେ ଯଦି ସିଝେଇକିରି ପାଏନ୍ ପିଇଥିଲେ ହୁଏତ ଇ ଘଟଣା ସବୁ ନି ଘଟିଥିତା। କିନ୍ତୁ ଦେଖୁନ୍, ଇନେ ପ୍ରଶାସନର ବି ମାନେ ବହୁତ ବଡ଼ ମାନେ ଭୁଲ ରହିଛେ। ଆମେ ଯେନ୍ ସଚେତନା ଯେନ୍ ହିସାବରେ ଦରକାର, ସେ ହିସାବରେ ସଚେତନା ଲୋକମାନକେ ଦିଆଯାଇ ନି ପାରବା, ସଚେତନ କରାଯାଇ ନି ପାରବା। ଦେଖୁନ୍, ପାଇପ୍ ଜଲ୍ ଥି ମାନେ ଯଦି ମିଶି ଯାଉଛେ ଦୂଷିତ ଜଲ୍ ବେଲେ, ସେଥିର୍ ଲାଗି ଦାୟୀ କିଏ ଦର୍ଶକ ବନ୍ଧୁ? ସାଧାରଣ ଲୋକ୍ ଦାୟୀ ଆଏ କେଁ? ୱାଟର ସପ୍ଲାଏ ଯେନ୍ ଆସୁଛେ, ଆମେ ଭାବୁଛୁଁ ନିଶ୍ଚିତ ଭାବରେ ଇଟା ପରିଷ୍କାର ପାଏନ୍ ଆସୁଛେ କହିକିରି ଆମେ ବିଶ୍ୱାସ କରୁଛୁଁ ଜନସ୍ୱାସ୍ଥ୍ୟ ବିଭାଗ ଉପରେ ଯେ ସେ ଇଟା ଆମକେ ଇ ମାନେ ପରିଷ୍କାର ଜଲ୍, ସ୍ୱଚ୍ଛ ଜଲ୍ ପଠଉଛେ କହିକିରି ପିଇ କାଜେ। କିନ୍ତୁ ସେନୁ ଯଦି ଇ ପ୍ରକାର ଯଦି ଦୂଷିତ ଜଲ୍ ବାହାରବା ହେଲେ ଆମେ କାଣା କରିପାରମା ଦର୍ଶକ ବନ୍ଧୁ? ଦେଖୁନ୍, ସରକାର ବାହବାହି ନଉଛନ୍, ସେଟା କେନ୍ଦ୍ର ସରକାର ହଉନ୍ କି ରାଜ୍ୟ ସରକାର ହଉନ୍, ମାନେ ହର୍ ଘର୍ ନଲ୍ ଯୋଜନା କି ବହୁତ ଜିନିଷ୍ ଏନ୍ତା ବାହାରୁଛେ, ଆପଣମାନେ ମାନେ ସ୍ୱଚ୍ଛ ଜଳର ମାନେ ଆଡଭର୍ଟାଇଜମେଣ୍ଟ ଗଲି ଗଲି ଦେଖୁଥିବେ। କିନ୍ତୁ ଯଦି ସ୍ୱଚ୍ଛ ଜଳ ଆପଣମାନେ ରାଉରକେଲାରେ ଦେଇ ନି ପାରଲେ, ଆପଣ ଗୁଟେ ସିଟିରେ ଦେଇ ନି ପାରଲେ, ହେଲେ ଆପଣ ଭାବୁନ୍ ଯେ ଯେନ୍ ଗାଁ ଗାଁ ଥି ଏଖେନ୍ ଯେନ୍ ପାଇପ୍ ଯେନ୍ ବିଛା ହେଇଛେ, ସେନେ ଯେନ୍ ପାଏନ୍ ପହଞ୍ଚବା, ସେଟା କେତେ ଦୂର ପରିଷ୍କାର ରହେବା, କେତେ ଦୂର ସ୍ୱଚ୍ଛ ରହେବା, ସେ ଜଳର ମାନ କାଣା ରହେବା, ସେ ବିଷୟରେ କିଏ ମାନେ ଉତ୍ତରଦାୟୀ ରହେବା? ଆଉ ସେ କିଏ ମାନେ ଭରସା ଦିଲାବା ଯେ ଆପଣକେ ନେ ଯେନ୍ ଘରକେ ଯେନ୍ ପାଏନ୍ ପହଞ୍ଚୁଛେ, ସେଟା ପୁରା ଭାବରେ ପରିଷ୍କାର ଅଛେ, ପୁରା ଭାବରେ ସ୍ୱଚ୍ଛ ଅଛେ, ଆଉ ଇଟା ପିଇବାର୍ ଲାଗି ମାନେ ପୁରା ଠିକ୍ ପାଏନ୍ ଆଏ କହିକି ଇ ଭରସାଟା ଏଖେନ୍ କିଏ ଦେବା? ରାଉରକେଲାର ସ୍ଥିତି ବତଉଛେ ଯେ କେତେ ଖାମଖିଆଲି ଭାବରେ ମାନେ ଇ ୱାଟର ସପ୍ଲାଏଟା ହଉଛେ, ପାନୀୟ ଜଳ ଯୋଗାଣ ହଉଛେ କହିକିରି ହୁଏ। ଏଖେନ୍ ଦେଖୁନ୍, ଯେନ୍ତା ଆପଣଙ୍କର ଦେଖବେ ଯେ ହଇଜା ବ୍ୟାପଲା, ତାର୍ କାରଣ ଖୁଜଲେ ପାଇଲେ ଯେ ପାଇପ୍ ଯୋଗେ ଯେନ୍ ଜଳ ଯୋଗାଣ ହଉଛେ, ନିଶ୍ଚିତ ଭାବରେ ମିଶି ଯାଇଛେ। କିନ୍ତୁ ଆପଣ ବହୁତ ଜାଗାରେ ଦେଖୁଥିବେ ଦର୍ଶକ ବନ୍ଧୁ, ସେଟା କେନ୍ସି ଜାଗାରେ ରହୁନ୍, ଆପଣ ସୁନ୍ଦରଗଡ଼ ରହୁନ୍ କି ଅନ୍ୟାନ୍ୟ କେନ୍ ଜାଗାରେ ରହୁନ୍, ଆପଣ ଦେଖବେ, ୟା ବଣେଇରେ ରହୁନ୍ କି ୟା ରାଉରକେଲାରେ ଦେଖବେ, ନିଶ୍ଚିତ ଭାବରେ ସବୁ ଜାଗାରେ ଦେଖବେ ଯେ ଯେନ୍ ୱାଟର ପାଇପ୍ ସବୁରେ ଯେନ୍ ସପ୍ଲାଏ ହେଇଛେ, ଯେନ୍ ପାଏନ୍ ଜନସ୍ୱାସ୍ଥ୍ୟ ବିଭାଗ ଯେନ୍ ସପ୍ଲାଏ କରିଛେ, ପାଏନ୍ ନିଶ୍ଚିତ ଭାବରେ ଅନେକ ଜାଗାରେ ଦେଖବେ ଯେ ନାଲି ତରା ଥି ମାନେ ସେ ପାଇପ୍ ସବୁ ଯାଇଛେ, ଆଉ ବହୁତ ଜାଗାରେ ମାନେ ପାଏନ୍ ଲିକେଜ୍ ହଉଛେ। ସେଥିର୍ ଲାଗି ଆପଣ ଯଦି କମ୍ପ୍ଲେନ୍ ଦେଇଯିବେ, ସେଟାକେ ମାନେ କେଭେ ଦୂର କରବେ ସେ ଜନସ୍ୱାସ୍ଥ୍ୟ ବିଭାଗ, ସେଟା ଭଗବାନ ହିଁ ଜାନେ। କିନ୍ତୁ ଆମର୍ ଇନେ ଯାହା ଦେଖୁଛୁଁ, ସୁନ୍ଦରଗଡ଼ ଟାଉନରେ ଯଥାଶୀଘ୍ର ମରାମତି କରା ତ ହଉଛେ, କିନ୍ତୁ ଆମେ ବି ଆଶା ରଖମା ଯେ ଆଗାମୀ ଦିନରେ ଇ ପ୍ରକାର ଘଟଣା ନି ଘଟୁ ରାଉରକେଲା ଭାଗି। କିନ୍ତୁ ସରକାରର ବି ଗୁରୁ ଦାୟିତ୍ୱ ରହିଛେ ଦର୍ଶକ ବନ୍ଧୁ, ଯେନ୍ତା ଆଗାମୀ ଦିନରେ ଇ ପ୍ରକାର ମାନେ ଖାମଖିଆଲି ମନୋଭାବ ହିସାବରେ କାମ ନି ହଉ। ଆମେ ବି ଯେନ୍ ଦେଖୁଛୁଁ, ଏଖେନ୍ ବିଭିନ୍ନ ଜାଗାରେ ସରକାର ଏନ୍ତା କହୁଛନ୍ ଯେ ମାନେ ପାଏନ୍ ପହୁଞ୍ଚୁ କହିକିରି ବିଭିନ୍ନ ଜାଗାରେ ମାନେ ଟାଙ୍କି ସବୁ ନିର୍ମାଣ ହଉଛେ। ଆପଣ ଦେଖୁଥିବେ, ଉଞ୍ଚା ଉଞ୍ଚା ପୁରା ସେଡ୍ ନିର୍ମାଣ କରିକିରି ଟାଙ୍କି ନିର୍ମାଣ ହଉଛେ, 25 ଲାଖ ଲିଟର, 5 ଲାଖ ଲିଟର କହିକିରି ଟାଙ୍କି ନିର୍ମାଣ କରୁଛନ୍। ଆମେ ସେ ଟାଙ୍କିନୁ ଯେତେବେଲେ ପାଏନ୍ ସପ୍ଲାଏ ହେବା, ଲୋକମାନେ ନିଶ୍ଚିତ ଭାବରେ ମାନେ ସଫା ପାଏନ୍ ଆଇଛେ କହିକିରି ପିଇବେ। ଆଉ ସେଟାକେ ମାନେ ସଫା କରାଯାଉଛେ, ବିଭିନ୍ନ ପ୍ରକ୍ରିୟା କରାଯାଇକିରି ଆମେ ନିଶ୍ଚିତ ଭାବରେ ଭାବୁଛୁଁ। କିନ୍ତୁ ଯଦି ଏନ୍ତା ଦୁର୍ଭାଗ୍ୟବଶତଃ ଏନ୍ତା ଘଟଣା ଘଟବା ବେଲେ ଆମେ କେନ୍ତା କର୍ମା ଦର୍ଶକ ବନ୍ଧୁ? ହେଥିଲାଗି ଆମକେ ସରକାର ବି ମାନେ କହବାର୍ କଥା, ଭରସା ଦିଲାବାର୍ କଥା ଯେ ଆଗାମୀ ଦିନରେ ଇ ପ୍ରକାର ଘଟଣା ନି ଘଟେ। ଆଉ ଆମେ ସରକାରକେ କେନ୍ତା ଭରସା କର୍ମା, ଆମେ ପ୍ରଶାସନକେ କେନ୍ତା ଭରସା କର୍ମା? ନିଶ୍ଚିତ ଭାବରେ ଏଇ ଯେନ୍ ଏଖେନ୍ ଇ ଯେନ୍ ପାଏନ୍ ପିଇକିରି ଯେନ୍ ହଇଜା ବ୍ୟାପିଛେ, ଇଥିର୍ ଲାଗି ଯେନ୍ ଲୋକମାନେ ମରିଛନ୍, ତାକେ ଉଚିତ୍ ମାନେ ନ୍ୟାୟ ଦେବାର୍ କଥା। ଆଉ ଯେନ୍ ଅଧିକାରୀ ଲାଗି ମାନେ ଇ ପ୍ରକାର ଘଟଣା ଘଟିଛେ, ଯିଏ ଯିଏ ବି ଉତ୍ତରଦାୟୀ, ନିଶ୍ଚିତ ରୂପରେ ସେ ଅଧିକାରୀମାନଙ୍କର ଉପରେ, ସେ କର୍ମଚାରୀମାନଙ୍କର ଉପରେ ନିଶ୍ଚିତ ଭାବରେ କଠୋର କାର୍ଯ୍ୟାନୁଷ୍ଠାନ ହେବାର କଥା। ତାର୍ ଉପରେ ମାନେ ଆପଣ ଦେଖୁନ୍ ଯେ ଜିଲ୍ଲାପାଳ ବି ଇନଡାଇରେକ୍ଟଲି ଦାୟୀ ରହୁଛନ୍ କୌଣସି ଜିଲ୍ଲାରେ ଯାହା ବି ହେଲେ। ମୁଇଁ ତ ଇନେ କହେବି ଯେ ଜିଲ୍ଲାପାଳକେ ବି ବଦଲା ଯାଉ, ଯେ ମାନେ ଇନେ ସେ ତାଙ୍କର ନୈତିକ ଦାୟିତ୍ୱ ରହୁଛେ ଜିଲ୍ଲାପାଳଙ୍କର ବି, ଯେ ସେ ତାଙ୍କର ଜିଲ୍ଲାରେ ମାନେ ପରିଷ୍କାର ଜଳ, ମାନେ ସ୍ୱଚ୍ଛ ଜଳ, ପାନୀୟ ଜଳ ଯୋଗାବାରେ ବିଫଳ ରହେଲେ। ଇଟା ତାର୍ ମାନେ ସାମ୍ନାଥି ଆସିଗଲା, ଇ ଘଟଣା ପଦାକେ ନି ଆସଲା ଯେ ପ୍ରଶାସନ ଆମର୍ ଜିଲ୍ଲାରେ କେନ୍ତା ଚାଲୁଛେ କହିକିରି। ଶହ ଶହ କୋଟି ଟଙ୍କା DMFରେ ଅଛେ, ଫିର୍ ଭି ଆମର୍ ଇନ ଲୋକ୍ ସ୍ୱଚ୍ଛ ଜଳ ନି ପାଉଛନ୍ ପିଇକେ ଯେ। ଆପଣ ଭାବୁନ୍, 2021, ମାନେ 2000 ମସିହା ପାର୍ କଲାନ, 2023 ମସିହା ପାର୍ ହେଇଗଲାନ, ଇଟା 2024ରେ ପଦାର୍ପଣ କର୍ମା, ଆଉ କିଛି ଦିନ ବାକି ରହେଲା। ଫିର୍ ଭି ଆମେ କେତେ ବିକଶିତ, ଆମକେ ନିଜେ ଇଟା ପ୍ରକୃତି ଏନ୍ତା ଗୁଟେ କହିଦେଲା ଯେ ଇଟା ସମସ୍ତଙ୍କର ସାମ୍ନାଥି ପଲେଇ ଆସଲା ଯେ ଆଜି ଡେଟ୍ ଥି ବି ଆମେ କେତେ ଅକର୍ମଣ୍ୟ ଆଉ କେତେ ଗୁଲଗୁଲା ପୋଜିସନ୍ ଥି ଅଛୁଁ ଯେ ଯେତେବେଲେ ଚାହେଲେ ବି, ଜାଣା ଚାହେଲେ ବି ମାନେ ଏନ୍ତା ଘଟଣା ସବୁ ଘଟି ଯାଉଛେ। ମାନେ ଟିକେ ବି ଆପଣ ଯଦି ଅସାବଧାନତା ହେବେ, ଟିକେ ବି ଢିଲା ହେବେ, ହେଲେ ନିଶ୍ଚିତ ଭାବରେ ଇ ପ୍ରକାର ମାନେ ଜୀବନ ଗରା ମାନେ ପଲେଇ ଯାଉଛେ। ନିଶ୍ଚିତ ଭାବରେ ସରକାର ବାହବାହି ନେଇଯିବେ ଆଗାମୀ ଦିନରେ, ଯେହେତୁ ଇଲେକ୍ସନ୍ ଅଛେ, ସେଟା ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, ସେମାନକେ ଅନୁକମ୍ପା ରାଶି ଦେଇକିରି ନିଶ୍ଚିତ ଭାବରେ ନିଜେ ବାହବାହି ନେଇଯିବେ। ମୁଇଁ ଯାହା ଦେଖୁଥିଲି ବିଭିନ୍ନ ଗଣମାଧ୍ୟମରେ ଯେ ସେନେ କିଏ କିଏ ଜ୍ଞାପନ ଦଉଥିଲେ ପ୍ରଶାସନକେ ଯେ ଯିଏ ମାନେ ମରିଛନ୍ ତାଙ୍କେ 20 ଲକ୍ଷ ଟଙ୍କା ତକ୍ ଅନୁକମ୍ପା ରାଶି ଦିଆଯାଉ। କିନ୍ତୁ ମୁଇଁ ମୋର୍ ପୁରୁଣା ଦାବି ସବୁବେଲେ ବାହାର କରସିଁ ଆଉ କହେସିଁ ବି ଯେ ଯିଏ ବି ମାନେ ଇ ପ୍ରକାର ପ୍ରଶାସନର ଭୁଲ ଲାଗି ମରୁଛେ, ତାକେ ନିଶ୍ଚିତ ଭାବରେ, ଯେହେତୁ ଆମର୍ ଜିଲ୍ଲାରେ DMF fund ଅଛେ, ନିଶ୍ଚିତ ଭାବରେ ସରକାରୀ ଫଣ୍ଡ ଆଉ DMF ଆଉ ମିଶେଇକିରି ଆଉ ଯେନ୍ ଯେନ୍ ଅଧିକାରୀ ମାନେ ଏଇଥିରେ ଯାହାର ଭୁଲ ଲାଗି ହେଇଛେ, ସେମାନଙ୍କର ଦରମାନୁ ପଇସା କାଟିକିରି ସମସ୍ତଙ୍କର ରାଶି ମିଶେଇକିରି ପର୍ ହେଡ୍ ଯିଏ ବି ମରିଛେ, ତାଙ୍କେ ନିଶ୍ଚିତ ରୂପରେ ମାନେ 1 କୋଟି ଟଙ୍କା ପ୍ରଦାନ କରାଯିବାର କଥା ଅନୁକମ୍ପା ରାଶି। 1 କୋଟି ଟଙ୍କା ଯଦି ଜନକେ ମିଲବା, ନିଶ୍ଚିତ ଭାବରେ ତାର୍ ଗୋଟେ ଜେନେରେସନ୍, ଦୁଇଟା ଜେନେରେସନ୍ ନିଶ୍ଚିତ ଭାବରେ ଠିକ୍ ଭାବେ ଚଲିଯିବା। ଆଉ ଯଦି 2-4 ଲାଖ, 5 ଲାଖ କି 20 ଲାଖ ଟଙ୍କା ଦେଇଦେବେ, ନିଶ୍ଚିତ ଭାବରେ ଗୁଟେ ଜୀବନ ବି ଚଲି ପାରବା କି ନି, ତାର୍ ମାନେ ଠିକ୍ ଠିକନା ନିନ। ହେଥିଲାଗି ଯଦି ଅନୁକମ୍ପା ରାଶି ଠିକ୍ ହିସାବରେ ଦିଆଯିବା, ମୋର୍ କହେବାର୍ ହିସାବରେ ଯଦି 1 କୋଟି ଟଙ୍କା ଦିଆଯିବା, ହେଲେ ବଢ଼ିଆ ହେବା। ଯଦି ଆଇନେ ଯଦି କିଏ ଭଲ୍ ମାନେ ଯିଏ ଯଦି ଭାବୁଛନ୍ ଯେ ମୁଇଁ ଠିକ୍ କହୁଛେଁ କହିକି, ନିଶ୍ଚିତ ଭାବରେ ଆପଣମାନେ ଏଇ ଭିଡ଼ିଓକେ ସେୟାର କରୁନ୍, ଆଉ ସରକାରକେ ବି ବାଧ୍ୟ କରୁନ୍ ଯେ ଯିଏ ବି ମରୁଛେ ତାର୍ ମାନେ ଇ ପ୍ରକାର ଯେନ୍ ହଇଜାରେ ଯେନ୍ତା ଏଖେନ୍ ମରିଛନ୍, ଯିଏ ଦୁର୍ଘଟଣାରେ ମରୁଛେ, ସେ ଲୋକକେ ମାନେ ପ୍ରାୟ 1 କୋଟି ଟଙ୍କା ଅର୍ଥରାଶି ଅନୁକମ୍ପା ରୂପରେ ଦିଆଯାଉ। ଆଉ ଯେନ୍ ଦୋଷୀ ଅଧିକାରୀ ଅଛନ୍, ମୁଇଁ ଯେନ୍ତା କହେଲି ଜିଲ୍ଲାପାଳର ଗୁରୁ ଦାୟିତ୍ୱ ଥିଲା ଇତାର ଉପରେ, ଜିଲ୍ଲାପାଳ ସେ ହିସାବରେ ମାନେ ତାଗିଦ କରି ନି ପାରି ତାଙ୍କର ବିଭିନ୍ନ ଡିପାର୍ଟମେଣ୍ଟକେ, ହେଥିର୍ ଲାଗି ଇ ପ୍ରକାର ଘଟଣା ଘଟିଛେ। ତାଙ୍କର ଅଣ୍ଡରରେ ହିଁ ସେ ଡିପାର୍ଟମେଣ୍ଟ ଅଛେ, ଯେନ୍ତା ପାନୀୟ ଜଳ ଯୋଗାଣ ଲାଗି ଯିଏ ଦାୟୀ ଏ, ଯେହେତୁ ହେଥିର୍ ଲାଗି ଜିଲ୍ଲାପାଳ ବି ସେଥିର୍ ଉତ୍ତରଦାୟୀ ହେବାର କଥା। ନିଶ୍ଚିତ ଭାବରେ ଜିଲ୍ଲାପାଳକେ ଇନୁ ବଦଲି କରାଯିବାର କଥା, ୟା ତାଙ୍କର ଉପରେ ବି ପଦକ୍ଷେପ ଗ୍ରହଣ କରାଯିବାର କଥା। ହେଥିଲାଗି ଇନେ ଗୁଟେ ଶିକ୍ଷା ଗୁଟେ ଇଟା ହେବା, ଯଦି ଏନ୍ତା ଇ ପ୍ରକାର କଡ଼ା ପଦକ୍ଷେପ ଗ୍ରହଣ କରାଯାଏ, ଆଗାମୀ ଦିନରେ ଯେନ୍ ଜିଲ୍ଲାପାଳ ରହେବେ ୟା ଯେନ୍ ବରିଷ୍ଠ ଅଧିକାରୀ ରହେବେ, ନିଶ୍ଚିତ ଭାବରେ ସେ ଆଗାମୀ ଦିନରେ ଇ ପ୍ରକାର ଘଟଣା ନି ଘଟୁ କହିକିରି ଜିଲ୍ଲାରେ ସଚେତନ ରହେବେ। ଆଉ ଯଦି ଏଖେନ୍ ଯଦି ଚିରାଚରିତ ଭାବରେ ଯଦି ଗୁଟେ ଘଟଣାକେ ସମାଧାନ କରି ଦିଆଯାଏ, ହେଲେ ନିଶ୍ଚିତ ଭାବରେ ଏଖେନ୍ ତ ସମାଧାନ ହେଇଯିବା, ଲୋକମାନେ କିଛି ଦିନ କିଛି ବରଷ ଲାଗି ସଫା ପାଏନ୍ ପାଇଯିବେ, କିନ୍ତୁ ଆଗାମୀ ଦିନର କଥା କିଏ କହବା? ଯଦି ଜିଲ୍ଲାପାଳ ମାନେ ଆସିକିରି ସବୁଆଡ଼େ ଠିକ୍ ଭାବରେ ନି ଦେଖବେ, ଯଦି ତାଙ୍କର ଯେନ୍ଟା କାମ ଏ ସେ ହିସାବରେ ଯଦି ସବୁଆଡ଼େ ବୁଲି ବୁଲି ନି ଦେଖବେ, ନିଶ୍ଚିତ ଭାବରେ ଜିଲ୍ଲାପାଳ ସବୁଆଡ଼େ ବୁଲୁଛନ୍, ତାଙ୍କର ଦାୟିତ୍ୱ ଏ। କିନ୍ତୁ ନିଶ୍ଚିତ ଭାବରେ ଇଟା ବି କିଛି ମାତ୍ରାରେ କମି ରହିଯାଇଛେ, ଯେନ୍ ଯେତେବେଲେ ତଦାରଖ କରୁଛନ୍ ବିଭିନ୍ନ କାର୍ଯ୍ୟ, ହେଥିର୍ ଲାଗି ଇ ପ୍ରକାର ଲୋକ୍, 15 ଲୋକ୍ ମରିଗଲେ। 15 ଲୋକର ଜୀବନଟା କିଛି ମଜାକ କଥା ନୁହେଁ ଦର୍ଶକ ବନ୍ଧୁ। ମୁଇଁ ବହୁତ ଥର କହେସିଁ ଯେ ଯାହାର ଘରର ଜୀବନ ଦୀପ ଲିଭି ଯାଉଛେ, ସେ ଘର ହିଁ ଜାନବା ଯେ ସେ ତାଙ୍କର ଘର ପୁରା ବର୍ବାଦ ହେଇଯାଉଛେ, ମାନେ ଜେନେରେସନ୍ ନୁ ଜେନେରେସନ୍ ପୁରା ଇଥି ବର୍ବାଦ ହେଇଯାଉଛନ୍। ନିଶ୍ଚିତ ଭାବରେ ଆପଣ ମୋର୍ କଥାରେ ଏକମତ ହେବେ ଦର୍ଶକ ବନ୍ଧୁ। ଇଥି ଅନେକ ଧର୍ମର ଲୋକ୍ ହେଇଥାଇ ପାରନ୍, କିଏ ହିନ୍ଦୁ ଧର୍ମର ଲୋକ୍ ଥାଇପାରେ, କିଏ ଖ୍ରୀଷ୍ଟିଆନ ଧର୍ମର ଲୋକ୍ ହେଇଥାଇପାରେ, କିଏ ମୁସଲିମ ଧର୍ମର ଲୋକ୍ ହେଇଥାଇପାରେ। ଯଦି କିଏ ଖ୍ରୀଷ୍ଟିଆନ ଧର୍ମର ଲୋକ୍ ମାନେ ମରିଛନ୍, ନିଶ୍ଚିତ ଭାବରେ ଆଗାମୀ କାଲ୍ ହଉଛେ ଆପଣଙ୍କର ବଡ଼ଦିନ, ସେ ବଡ଼ଦିନ ପାଳନ କରିଥିତା ଦର୍ଶକ ବନ୍ଧୁ, ଏକ୍ସମାସ ପାଳନ କରିଥିତା। କିନ୍ତୁ ଦେଖୁନ୍, ସେ ତାଙ୍କର ଘରର ଜୀବନ ଦୀପ ଲିଭିଗଲା। ହୁଏତ ସରକାର ହଉ କି ସରକାରୀ ଅଧିକାରୀ ହଉ କି ପ୍ରଶାସନର ଅଧିକାରୀ ମାନେ ହଉ, ତାଙ୍କର୍ କାମ୍ ସାରିକିରି, ତାଙ୍କର୍ ସବୁଦିନିଆ କାମ୍ ସାରିକିରି ସେମାନେ ଚୁପ୍ ରହିଯିବେ, ନୂଆ ପାଇପ୍ ଲଗେଇଦେବେ, ଫେର୍ ପାଏନ୍ ଆଇଯିବା। କିନ୍ତୁ ଆଗାମୀ ଦିନରେ ଏନ୍ତା ନି ହେବା କହିକିରି ସେ ବିଷୟରେ କିଏ ଆମକେ ଏସୁରାନ୍ସ ଦେବା? କିଏ କହେବା ଯେ ଆପଣମାନେ ନିଶ୍ଚିତ ରହୁତ୍ ଆଉ ଆରାମରେ ବସିକିରି ଘରେ ଯେନ୍ ପାଏନ୍ ଆସୁଛେ, ଯେନ୍ ଟ୍ୟାପ୍ରେ ଆପଣ ଖୁଲିକିରି ଆରାମସେ ପିଇ ପାରବେ, ଆଉ 100% ଇଟା ଆପଣଙ୍କର ଲାଗି କ୍ଷତିକାରକ ନୁହେଁ କହିକିରି ଇ ଏସୁରାନ୍ସଟା କିଏ ଦେବା? ଆମର୍ ଜିଲ୍ଲାପାଳ ଦେବେ ନା ଆମର୍ ସରକାର ଦେବା ନା ଅନ୍ୟ କେହି ଦେବା? ନିଶ୍ଚିତ ଭାବରେ ଇଟା ଗୁଟେ ପ୍ରଶ୍ନ ରହେଲା ପ୍ରଶାସନ ସାମ୍ନାରେ, ଜିଲ୍ଲାପାଳ ସାମ୍ନାରେ, ସରକାର ସାମ୍ନାରେ, ଯେ ଏସୁରାନ୍ସଟା କିଏ ଦେବା ଆମର୍ ଜିଲ୍ଲାରେ ଯେନ୍ ପାଇପ୍ରେ ଯେନ୍ ପାଏନ୍ ଆସୁଛେ ସେଟା 100% ପିଓର ଅଛେ ଆଉ ସ୍ୱଚ୍ଛ ଅଛେ କହିକିରି। ଯଦି ତାର୍ ଜବାବ ପ୍ରଶାସନ ପାଖରେ ନିନ କି ଜିଲ୍ଲାପାଳ ପାଖରେ ନିନ, ନିଶ୍ଚିତ ଭାବରେ ସେମାନେ ତାଙ୍କର ଦାୟିତ୍ୱନୁ ହଟି ଯିବାର କଥା ଦର୍ଶକ ବନ୍ଧୁ। ଆଉ ଲୋକମାନଙ୍କର ଜୀବନ ସାଙ୍ଗେ ଏଇ ପ୍ରକାର ଖାମଖିଆଲି ମନୋଭାବ ପୋଷଣ ନି କରବାର କଥା। ଆପଣ ଯଦି ଚାହୁଁଛନ୍, ଯଦି ଆଜି ଡେଟ୍ ଥି ବି ଯଦି ସାଧାରଣ ଲୋକକେ ଯଦି ଗୁଟେ ସ୍ୱଚ୍ଛ ପାଏନ୍ ପିଇବାର ଅଧିକାର ଆପଣ ଦେଇ ନି ପାରବାର, ଆପଣ ସ୍ୱଚ୍ଛ ଜଳ ଯୋଗେଇ ନି ପାରବାର ପିଇ କାଜେ, ଆମେ କାଣା ଆଫ୍ରିକା ଥି ଅଛୁଁ କାଁ ଦର୍ଶକ ବନ୍ଧୁ କହନ୍ତ? ଆଫ୍ରିକା ଥି ଏଖେନ୍ ଯାଏ ବି ବହୁତ ଲୋକ୍ ଖାଇ କାଜେ ନି ପାଏବାର୍, ବହୁତ ଲୋକ୍ ସଫା ପାଏନ୍ ପିଇ କାଜେ ନି ପାଏବାର୍। କିନ୍ତୁ ସେ ଜିନିଷଟା ଆମକେ ଇନେ ଦେଖି କାଜେ ମିଲୁଛେ, ଆମର୍ ଜିଲ୍ଲାରେ ଦେଖି କାଜେ ମିଲୁଛେ, ଯାହାକେ ଆମେ ସ୍ମାର୍ଟ ସିଟି କହୁଛୁଁ, ରାଉରକେଲାରେ ଦେଖି କାଜେ ମିଲୁଛେ ଦର୍ଶକ ବନ୍ଧୁ। ଆଗାମୀ ଦିନରେ ଦେଖମା ଯେ ତାର୍ ଲାଗି କିଏ ଆବାଜ ଉଠଉଛେ ଦର୍ଶକ ବନ୍ଧୁ। ବିରୋଧୀ ଦଲ କଂଗ୍ରେସ ଆବାଜ ଉଠଉଛେ କି ବିଜେପି ଆବାଜ ଉଠେଇ କାଜେ ବାହାରୁଛେ। ଆଉ ବିଭିନ୍ନ ମୁଦ୍ଦାରେ ତ ବିଭିନ୍ନ ବିରୋଧୀ ଦଲ ମାନେ ଯାଏ ରାଜରାସ୍ତାରେ ଓହ୍ଲଉଛନ୍, କିନ୍ତୁ ଇ 15 ଲୋକ୍ ଯେନ୍ ଦୂଷିତ ଜଳ ପିଇକରି ହଇଜାରେ ମରିଗଲେ, ତାଙ୍କର୍ ଲାଗି ତାଙ୍କେ ନ୍ୟାୟ ଦିଲେଇ କାଜେ, ତାଙ୍କେ ଅନୁକମ୍ପା ରାଶି ଦିଲେଇ କାଜେ କେତେ ଲୋକ୍ ଉତରୁଛନ୍, ଆଗାମୀ ଦିନରେ ଦେଖି କାଜେ ବାକି ରହବା ଦର୍ଶକ ବନ୍ଧୁ। ହେନ୍ତା ପ୍ରଶାସନିକ ଭୁଲ ଲାଗି ଯଦି କାହାରି ଜୀବନ ଯିବା, ଯଦି ପ୍ରଶାସନର ଲୋକ୍ ସେଥିରେ ସାମିଲ ଥିବେ, ନିଶ୍ଚିତ ଭାବରେ ମୁଇଁ ସମସ୍ତଙ୍କର ସାମ୍ନାରେ ଆସିକରି ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କର ସାମ୍ନାଥି ଆନିକରି ମୁଇଁ ତଥ୍ୟ ରଖିଦେବି ଦର୍ଶକ ବନ୍ଧୁ। ଆଉ ଏଥିର୍ ଲାଗି ଆପଣ ନିଶ୍ଚୟ କହେବେ ଯେ କିଏ କିଏ ଦାୟୀ ଆତ୍ କହିକି। ନିଶ୍ଚିତ ଭାବରେ ସରକାର ଦାୟୀ ଏ, ଜନସ୍ୱାସ୍ଥ୍ୟ ବିଭାଗର ଅଧିକାରୀ ଦାୟୀ ଆତ୍, ଆଉ ନୈତିକ ଭାବରେ ଯେହେତୁ ଜିଲ୍ଲାପାଳ ସବୁ ଡିପାର୍ଟମେଣ୍ଟର ହେଡ୍ ଆତ୍, ତାଙ୍କର ପୁରାପୁରି ଦାୟିତ୍ୱ ରହୁଛେ ଯେ କାଁ ଯେ ଗୁଟେ ସାଧାରଣ ଲୋକକେ ସ୍ୱଚ୍ଛ ଜଳ ନି ମିଲଲା। ଆଗାମୀ ଦିନରେ ତାର ଜବାବ ନିଶ୍ଚିତ ଭାବରେ ସରକାର ଦେବେ କହିକିରି ମୋର୍ ଆଶା ଅଛେ। ଆଉ ଆପଣମାନେ ଯଦି ଚାହୁଁଛନ୍ ଇ ପ୍ରକାର ଭିଡ଼ିଓ ଦେଖି କାଜେ, ନିଶ୍ଚିତ ଭାବରେ ଆପଣମାନେ ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆଉ ଯଦି ଚାହୁଁଛନ୍ ଯେନ୍ ଲୋକମାନେ ମରି ଯାଇଛନ୍ ତାଙ୍କେ ଉଚିତ ନ୍ୟାୟ ମିଲୁ କହିକିରି ହେଲେ ବହୁତ ମାତ୍ରାରେ ଦର୍ଶକ ବନ୍ଧୁ ସେୟାର କରୁନ୍। ଆଉ ଯେନ୍ ମୋର୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଗାମୀ ଦିନ 2024ରେ ସାଧାରଣ ନିର୍ବାଚନ ଅଛେ, ନିର୍ବାଚନର ଟିକିନିଖି ଖବର ବି ଆପଣମାନେ ପାଇପାରବେ। ସେଥିଲାଗି ଗୁଟେ କାମ କରି ପଡ଼ବା ଆପଣମାନକେ, ଆପଣମାନେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।